ସମକୁ ମୋର ଜୁହାର। ଜାତୀୟ ପ୍ରେସ୍ ଦିବସର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ଆଜି ବହୁତ ଗର୍ବ ଲାଗୁଛେ ଯେ କୋଶଲି ଏଜୁକେଟର ଚ୍ୟାନେଲର ନବୀନ ଭାଇ ଆପଣମାନଙ୍କର ଭଲ ପାଇବାର ପାଇକରି ବହୁତ କିଛି କରବାର୍ ଲାଗି ଚେଷ୍ଟା କରୁଛି। ଆପଣମାନେ ଜାଣିଛନ୍ କୋଶଲି ଏଜୁକେଟର ଚ୍ୟାନେଲ କେନ୍ ହିସାବେ ଷ୍ଟାର୍ଟିଂ ହେଇଥିଲା ଆଉ ଇହାଦେ ଆସିକରି କେନ୍ ଜାଗାରେ ପହଞ୍ଚିଛି। ମୋର୍ ନିଜକେ ନିଜ୍ ବହୁତ ଗର୍ବ ଲାଗୁଛେ ଯେ ଆଜିର୍ ଦିନରେ ମୋର୍ ନିଜର୍ ତାକତରେ କିଛି କରେଇ କରି ଦେଖେଇଛେଁ। ଆପଣମାନଙ୍କୁ ଗୁଟେ ଛୁଟିଆ ଷ୍ଟୋରି କହବାର୍ ଲାଗି ଚାହୁଁଛେଁ, କୋଶଲି ଏଜୁକେଟରର ଛୋଟ ଜର୍ଣ୍ଣିଟେ କହବାର୍ ଲାଗି ଚାହୁଁଛେଁ। ପହଲା ତ ଜାଣି ରଖୁନ୍, ଆଜି ହଉଛେ ଜାତୀୟ ପ୍ରେସ୍ ଦିବସ, 16 ନଭେମ୍ବର, ଆଉ ଇଟା ହଉଛେ 2024 ମସିହା। ଆଉ ଇ 2024 ମସିହାରେ ମୁରିବାହାଲ ଅଞ୍ଚଳରେ ଗୁଟେ ଚର୍ଚ୍ଚା ସୃଷ୍ଟି କରିଛେ ଇ ମୁରିବାହାଲ ପ୍ରେସ୍ ଦିବସକେ ନେଇକରି। ଆଜି ମୁରିବାହାଲ ଅଞ୍ଚଳରେ ବ୍ଲକ ସ୍ତରୀୟ ପ୍ରେସ୍ ଦିବସ ମନାଗଲା। ଆଉ ଇ ଜିନିଷଟା ଆଗରୁ ହେଇଥିଲା କି ନାଇଁ ହେଇଥାଇ, ସେଟା ଅଲଗା କଥା ହେ, କିନ୍ତୁ କଥା ରହୁଛି ଯେ ଇଥରର ଯେନ୍ ପ୍ରେସ୍ ଦିବସ ମନାଯାଇଛେ, ବହୁତ ବଢ଼ିଆ ହିସାବେ ମନାଯାଇଛେ, ଯେନ୍ଟା କି ଆପଣମାନଙ୍କର ଭଲ ପାଇବାର ଦ୍ୱାରା ହେଇପାରିଛେ। ଇତାର ଛୁଟିଆ ବ୍ୟାକଗ୍ରାଉଣ୍ଡରେ ଯେନ୍ଟା ରହିଛେ ଷ୍ଟୋରିଟି ଆପଣମାନଙ୍କୁ କହବାର୍ ଲାଗି ଚାହୁଁଛେଁ। ମୁରିବାହାଲ ଅଞ୍ଚଳରେ କହେସନ୍ କୋଶଲି ଏଜୁକେଟର ଚ୍ୟାନେଲ ବଲେ ବହୁତ ବଢ଼ିଆ, ବହୁତ ଖୁସି ଲାଗ୍ସି ଯେ ତାଙ୍କଠାରୁ ନିଜର ପ୍ରଶଂସା ଶୁନିକରି ନିଜକେ ଗର୍ବ ଲାଗୁଛେ। ଇହାଦେ ମୁଇଁ ଗର୍ବୀ ନାଇଁ ହେବା, ଗର୍ବ ଲାଗୁଛେ ମତେ। ଆଉ କିଛି ଲୋକ୍ ଏନ୍ତା ଅଛନ୍ ଯେନ୍ ମାନେ କି ଆମକୁ କହୁଛନ୍ ଚଟିଆ ଗୁଟେ ଆସିକରି ଏଇ ସବୁ ଜିନିଷ କରୁଛେ, ଚଟିଆ ଗୁଟେ, ସେହିମାନଙ୍କୁ ମାରୁନ୍ ଗୁଲି। କିନ୍ତୁ ଆଜି କରି କରି ଦେଖେଇଛେ, ଯାହା ତାର ସ୍ୱପ୍ନ ରହିଛେ, ସେହି ସ୍ୱପ୍ନଟା ଧୀରେ ଧୀରେ ସାକାର ହେବାରେ ଲାଗୁଛେ। ବହୁତ ଖୁସି ଲାଗୁଛେ, ଆଜି ଆମେ ମୁରିବାହାଲ ଅଞ୍ଚଳରେ ପ୍ରେସ୍ ଦିବସ ଏତେ ବଢ଼ିଆ ହିସାବେ ମନେଇ ପାରିଛୁଁ। ଯଦି ଆପଣ ଗୁଟେ କାଠିକେ ଭାଙ୍ଗବାର ଲାଗି ଚେଷ୍ଟା କରବେ ବଲେ ଫଟ୍ କରି ଭାଙ୍ଗି ଯିବା, କିନ୍ତୁ ଯେତେବେଲେ ବହୁତ କାଠିକେ ଧରବେ ଏକା ସାଙ୍ଗରେ ଭାଙ୍ଗବେ, ସେହି ସମୟରେ ଭାଙ୍ଗବାଟା ମୁସ୍କିଲ ହେଇଯିବା। ଆଉ ସେହି ପ୍ରଣାଳୀରେ ଆଜି ଆମେ ପହଞ୍ଚିଛୁଁ ଆଉ ବହୁତ ବଢ଼ିଆ ସଫଲ ହେଇକରି ଦେଖେଇଛୁଁ। ହେଇଥିଲା ଏଇଟା ମୁଇଁ ଏକଲା ଥିନି, ମୁଇଁ ଏକଲା ଥିନି, କେହି ମୋର୍ ସାଙ୍ଗେ ନାଇଁ ଥାଇ, ପରିବାର ବହୁତ ଛୋଟ ଥିଲା, ମୁଇଁ କେହି ନାଇଁ ଥାଇ, ମୋର୍ କିଛି ପରିଚୟ ନାଇଁ ଥାଇ। ଯେନ୍ଥି ଲାଗି ବୋଲିକରି ମୁଇଁ ଚାହେନି କି ମୋର୍ ପରିଚୟ ବନାବାର ଅଛେ, ମତେ ନିଜେ ହିଁ ବନାବାର ଅଛେ। ଆଉ ମୁଇଁ ଚେଷ୍ଟା କନି କି ମୁଇଁ ଏକଲା ଥିମି ବୋଲେ କିଛି କରି ନାଇଁ ପାରେ, ମତେ ସଂଗଠିତ କରବାର୍ ଲାଗି ପଡ଼ବା। ଆଜ୍ଞା, ମୁଇଁ ଚେଷ୍ଟା କରିଥିନି ବଲାଙ୍ଗୀର ଲେଭେଲରେ ଯେନ୍ ସଂଗଠନ ଅଛେ, ସେହି ସଂଗଠନରେ ଜୁଡ଼ବାର୍ ଲାଗି ଜୁଡ଼ନି, ସେହି ସଂଗଠନରେ ମିଶନି, କିନ୍ତୁ ସେହି ସଂଗଠନଟା ହଉଛେ ବଲାଙ୍ଗୀର ଲେଭେଲର, ଜିଲ୍ଲା ଲେଭେଲର। ଜିଲ୍ଲା ଲେଭେଲର ସମସ୍ତେ ଜୁଡ଼ି ଗଲେ, କିନ୍ତୁ ସବୁବେଲେ ମୋର୍ ପାଖେ ଠିଆ ଉଠି କରି ନାଇଁ ରହିପାରଲେ, ହିମ୍ମତ ଦେଖାବାର୍ ଲାଗି ସବୁବେଲେ ଠିଆ ନାଇଁ ଉଠି ପାରଲେ। କିନ୍ତୁ ଫେର୍ ବି ସେମାନେ ମୋର୍ ଲାଗି ବହୁତ କିଛି ଆନ୍, ସେମାନେ ସବୁବେଲେ ମୋର୍ ପଛେ ଠିଆ ଉଠିଛନ୍, କିନ୍ତୁ ସାଙ୍ଗେ ଠିଆ ଉଠବାର୍ ଲୋକ୍ ବି ଜରୁରୀ ରହେସି। କିନ୍ତୁ ସାଙ୍ଗେ ଠିଆ ଉଠବା କିଏ? ନିଜର ଆଖର ପାଖର ସାମ୍ବାଦିକ ଭାଇମାନେ କିମ୍ବା ଯେନ୍ ନିଜର ଆଖର ପାଖର ଲୋକମାନେ ଅଛନ୍, ସେହିମାନେ ସାଙ୍ଗେ ଉଠବେ। ସେଥିର୍ ଲାଗି ବୋଲିକରି ମୁଇଁ ଫେର୍ ଥରେ ଚେଷ୍ଟା କନି ଯେ ଆମେ ଗୁଟେ ସବ୍ ଡିଭିଜନ ଲେଭେଲରେ ଗୁଟେ କର୍ମା। ଟିଟଲାଗଡ଼ ସବ୍ ଡିଭିଜନ ଲେଭେଲରେ ଚେଷ୍ଟା କରାଯାଇଥିଲା, ଚେଷ୍ଟା କରାଗଲା କି ସମସ୍ତେ ଏକଜୁଟ ହେଇକରି କାମ କର୍ମା ବୋଲିକରି। ସେନର ଗୁଟେ ସଂଗଠନ ବନାଗଲା। ସମସ୍ତେ ସାମ୍ବାଦିକମାନଙ୍କୁ ଏକଜୁଟ କରି କରି କେନ୍ତା ହିସାବେ ଲୋକର ଲାଗି ବୋଲିକରି ଲଢ଼ମା, ତାହାର ଲାଗି ବୋଲିକରି ପ୍ରଚେଷ୍ଟା ରହେଲା। ଆଉ ସେହି ଚେଷ୍ଟା ଫେଲ୍ ମାରି ଯାଇଥିଲା। କିନ୍ତୁ କାଣା ସେଟା ଫେଲ୍ ହେଇଗଲା ବୋଲିକରି ଆମେ ଚୁପ୍ ରହି ବସ୍ମା କେଁ? ନାଇଁ, ଆମକୁ ଏକଜୁଟ ହେବାର ଅଛି। ତାରପରେ ଦେଖଲି କି ଆକ୍ଚୁଆଲି କରାଯିବା କାଣା। ବହୁତଟେ ଲୋକ୍ ତ ବିରୋଧ କଲେ ଯେ ଇ ସବୁ କରବାର୍ ଲାଗି ଚେଷ୍ଟା କରୁଛି, କାଏଁ ହେଲା ଯେ କରୁଛି। ବହୁତ ଲୋକଙ୍କର ମନ ଭିତରେ ବହୁତ କିଛି ଆସଲା। ବହୁତଟେ ଲୋକ୍ ଆମର୍ ବିଷୟରେ ନିହେଲା ଚର୍ଚ୍ଚା ମାନେ କଲେ କି ଇ ଗୁଟେ ଆସିକରି ଏନ୍ତା ସବୁ କିଛି କାଏଁ ହେଲା ଯେ କରୁଛି, ଇ ଗୁଟେ ଫ୍ରଡ୍ ଆଏ। ବହୁତ ଲୋକ୍ ଏନ୍ତା ଚର୍ଚ୍ଚା କଲେ, କିନ୍ତୁ ଫେର୍ ବି ଆମେ ହାର ନାଇଁ ମାନି। ହାର ନାଇଁ ମାନଲା ପରେ ଭାବନି, ଡିଷ୍ଟ୍ରିକ୍ଟ ଲେଭେଲରେ ନାଇଁ ହେଲା, ସବ୍ ଡିଭିଜନ ଲେଭେଲରେ ନାଇଁ ହେଲା, କିନ୍ତୁ ବ୍ଲକ ଲେଭେଲରେ କରି କରି ଦେଖାମି। ଆଉ ଆଜି ବ୍ଲକ ଲେଭେଲରେ ଆମେ ସାମ୍ବାଦିକ ମାନେ ସମସ୍ତେ ମିଶିକରି, ଆଜି ବ୍ଲକ ଲେଭେଲରେ ଆମେ ସମସ୍ତେ ମିଶିକରି ଏକଜୁଟ ହେଇକରି ଗୁଟେ ପ୍ରୋଗ୍ରାମ କରି କରି ଦେଖେଇଛୁଁ। ବହୁତ ଖୁସି ଲାଗୁଛେ, ବହୁତ ଗର୍ବ ଲାଗୁଛେ, ଏତେ ବଢ଼ିଆ ହିସାବେ ପ୍ରୋଗ୍ରାମଟେ କରିଛୁଁ। ଆଉ ଇ ଅଞ୍ଚଳର ସେବା କରବାର୍ ଲାଗି ସମସ୍ତଙ୍କୁ ଏକଜୁଟ କରି ପାରିଛୁଁ। ମୁରିବାହାଲ ଅଞ୍ଚଳରେ ବହୁତ ସାରା ସାମ୍ବାଦିକ ମାନେ ରହିଥିଲେ, ଯେନ୍ ମାନେ କି ଏକଲା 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 ହେଇକରି ରହି ପଡ଼ିଥିଲେ। ସେହି ଆଜ୍ଞାମାନଙ୍କୁ ଏକଜୁଟ କରାବାର୍ ଲାଗି ଗୁଟେ ଚେଷ୍ଟା ରହେଲା। ଆଉ ଚେଷ୍ଟାଟା ଏତେ ଜୋରସୋରରେ ରହେଲା ଯେ ମୋର୍ ସାଥୀ, ଯେନ୍ତା କି ଆପଣମାନେ ସମସ୍ତେ ଜାଣିଛନ୍, ଜୟନ୍ତ ସାହୁ, ସେହି ଆଜ୍ଞା, ସେହି ବନ୍ଧୁ ମୋର୍ ସାଙ୍ଗେ ମିଶିକରି ବହୁତ ଜିନିଷ୍କେ ହେଲ୍ପ କଲେ, କେନ୍ତା ହିସାବେ ସଂଗଠିତ ହେମା ସେହି ଜିନିଷ୍କେ ଚେଷ୍ଟା କଲେ। ଆଉ ମୁରିବାହାଲ ଅଞ୍ଚଳରେ ଆମେ ଗୁଟେ ସଂଗଠନ କରି କରି ଇହାଦେ ଏତେ ଆଗକେ ଯାଉଛୁଁ ଆର୍ ଲୋକମାନଙ୍କର ସାହାଯ୍ୟ କରିପାରୁଛୁଁ। ବହୁତ ଗର୍ବ ଲାଗୁଛେ। ଆପଣମାନେ ଯେନ୍ମାନେ ଦେଖୁଛନ୍, ସେହିମାନେ ଜାଣିଛନ୍ ଯେ ଇହାଦେ ମୁରିବାହାଲ ଅଞ୍ଚଳର ଟିକି ନିକି ଖବର ସମସ୍ତେ ପାଇପାରୁଛନ୍। କିନ୍ତୁ ଆଗରୁ ପାଉଥିଲେ କି ନାଇଁ ପାଉଥେ, ସେଟା ଅଲଗା କଥା ହେ ଆଜ୍ଞା। କିନ୍ତୁ ଇହାଦେ ଜାଣି ରଖୁନ୍, ମୁରିବାହାଲ ଅଞ୍ଚଳରେ ସାମ୍ବାଦିକମାନଙ୍କୁ ଏକଜୁଟ କରି କରି ଯେନ୍ ହିସାବ ଗୁଟେ ଆଗକେ ବଢୁଛୁ ଆମେ, ଆଉ ଏଥିର୍ଲାଗି ବୋଲିକରି ଆପଣମାନେ ହିଁ ସମସ୍ତେ ଦାୟୀ ଆନ୍। କାଏଁଥି ଲାଗି କି ଆପଣମାନେ ଯଦି ନାଇଁ ରହିଥିତେ ବୋଇଲେ ଆମେ ଏକଜୁଟ ନାଇଁ ହେଇପାରିଥିତୁ, ଆମର ଗୁଟେ ସଂଗଠିତ ହେବାର୍ କିଛି ହେଇ ହିଁ ନାଇଁ ପାରିଥିତା। ଆପଣମାନେ ରହିଲେ ବୋଲିକରି ହେଇପାରିଲା। ଆର୍ ଆଜି 16 ନଭେମ୍ବରରେ ଇ ପ୍ରୋଗ୍ରାମଟେ କରି କରି ଆମକୁ ବହୁତ ଖୁସି ଲାଗୁଛି ଯେ ଆମେ ସମସ୍ତେ ସାମ୍ବାଦିକମାନେ ଏକଜୁଟ ହେଇକରି, ଆମେ ସମସ୍ତେ ରିପୋର୍ଟରମାନେ ଏକଜୁଟ ହେଇକରି ଆଜି କିଛି ଗୁଟେ କରି କରି ଦେଖେଇଛୁଁ। ଇ ସମାଜକେ ଗୁଟେ ବାର୍ତ୍ତା ଦେବାର୍ ଲାଗି ଚାହିଁମି ଯେ ଆପଣମାନଙ୍କର ଲାଗି ସବୁବେଲେ ମୁରିବାହାଲ ଅଞ୍ଚଳର ମୁରିବାହାଲ ଜର୍ଣ୍ଣାଲିଷ୍ଟ ଆସୋସିଏସନ୍ ସବୁବେଲେ ଅଛେ। ଆପଣମାନେ ଆପଣମାନଙ୍କର ଭଲ ପାଇବାର ଦଉନ୍। ଆମେ ଯାହା ହେଇପାରବା ଆମର୍ ତରଫରୁ ନିହାତି ଭାବରେ ଚେଷ୍ଟା କର୍ମା ଟିକିନିକି ଖବର ଆପଣମାନକୁ ଦେବାର୍ ଲାଗି। ଇ ସଂଗଠନ ବନାବାରଟା ମୋର୍ ଏକଲାର ମେହନତ ନାଇଁ ସେ। ଇ ସଂଗଠନ ବନାବାର୍ ଲାଗି ହେଲେ ସମସ୍ତେ ଏକଜୁଟ ହେଇକରି ଆମେ କରି କରି ଦେଖେଇଛୁଁ, ଏଟା ସତ୍ କଥା ହେ। କିନ୍ତୁ ମତେ ଆଜି ଗର୍ବ ଲାଗୁଛି, କହେବାର୍ ଲାଗି ବାଧ୍ୟ ହେବାର୍ ଲାଗି ପଡୁଛି ଯେ ଏତେ ବଢ଼ିଆ ହିସାବେ ଯେହେତୁ ଇ ପ୍ରୋଗ୍ରାମଟାକେ କରିପାରିଛୁଁ, ଆଉ ଯେହେତୁ ଏତେ ସଂଗଠିତ ହେଇକରି ଦେଖେଇ ପାରିଛୁଁ, ବୋଇଲେ ଆଗକେ ବି ଆଉ ବହୁତ ଯାଇପାରମା। ଯେନ୍ଥି ଲାଗି ବୋଲିକରି ଇଟା ଗୁଟେ ପ୍ରେରଣାର ଉତ୍ସ ବାହାରିଛେ ବୋଲିକରି ମୋର୍ ନିଜକେ ନିଜ୍ ଲାଗୁଛେ, ଆଉ ମତେ ଗର୍ବ ଲାଗୁଛେ। ଯେନ୍ଥି ଲାଗି ବୋଲିକରି ଆପଣମାନଙ୍କର ସାଙ୍ଗେ ସେୟାର କରବାଟା ମୁଇଁ ଉଚିତ ବୋଲିକରି ଭାବଲି। ଖାଲି ମୁରିବାହାଲ ବୋଲିକରି ନାଇଁ ସେ, ଆଗାମୀ ଦିନରେ କୋଶଲି ଏଜୁକେଟର ବହୁତଟି ଜାଗାକେ ପହଞ୍ଚିବା, ବହୁତଟି ଜାଗାର ନ୍ୟୁଜ୍ ଦେଖାବା, କିନ୍ତୁ ବିଧିବଦ୍ଧ ଭାବରେ ପହଞ୍ଚିବା ଆଉ ସେ ଜାଗାରେ ବିଧିବଦ୍ଧ ଭାବରେ ସେନ ନ୍ୟୁଜ୍ ପ୍ରସାରଣ କରବା। ଆପଣମାନଙ୍କର ଭଲ ପାଇବାର ଲାଗି ରହୁ। ଆପଣମାନଙ୍କର ଭଲ ପାଇବାର ଯଦି ଲାଗି ରହବା ବୋଇଲେ ଆଗକେ ଆମେ ବହୁତ ଆଗକେ ଯିମା ବୋଲିକରି ଆମର ଆଶା ରହିଛେ। ଇ ଆଶାଟା ସମ୍ପୂର୍ଣ୍ଣ କରବାର୍ ଲାଗି ହେଲେ ଆପଣମାନଙ୍କର ସମ୍ପୂର୍ଣ୍ଣ ସହଯୋଗ ଆଉ ସମର୍ଥନ ଦରକାର ରହିଛେ। ମୋର୍ ମୁରିବାହାଲର ସମସ୍ତ ସାମ୍ବାଦିକମାନଙ୍କୁ ବହୁତ ବହୁତ ଧନ୍ୟବାଦ। ସେମାନେ ଏକତାର ତାକତ ଦେଖେଇଛନ୍। ଏକତା ରହିଲେ ସବୁ ଜାଗାରେ ଜିତ୍ ହେଇପାରସି, ଆଉ ଯଦି ଏକଲା ରହେମା ବୋଇଲେ କେହି ବି ଆସିକରି ଆମକୁ ଭାଙ୍ଗି ଦେଇଯିବା। ସେଥିଲାଗି ଇ ଜିନିଷଟା ସବୁଦିନର ଲାଗି ଏନ୍ତା ମେଣ୍ଟେନ୍ ରହେବା ବୋଲିକରି ମୋର୍ ଆଶା ରହିଛେ। ଇ ଅଞ୍ଚଳର ଲୋକମାନଙ୍କର ଲାଗି କାମ କରବେ ଆମର୍ ସାମ୍ବାଦିକ ଭାଇମାନେ, ଯେନ୍ଟାକି ହଉଛେ ମୁରିବାହାଲ ଜର୍ଣ୍ଣାଲିଷ୍ଟ ଆସୋସିଏସନ୍, ବୋଇଲେ ବହୁତ ଖୁସି ହେମୁ ବୋଲିକରି ମୋର୍ ଆଶା ରହିଛେ। ସମସ୍ତେ ଏକଜୁଟ ହେଇକରି କାମ କରବେ ବୋଲିକରି ତ ଆଶା ରହିଛେ। ଆଗକେ ସମ୍ପୂର୍ଣ୍ଣ କରାଯିବା ଆଉ ଇତାର୍ ଲାଗି ଜାଣା ଦେବାର୍ ଲାଗି ପଡ଼ବା, ସେଇ ଜିନିଷଟା ମୁଇଁ ଦେମି ବୋଲିକରି ମୋର୍ ଆଶ ରହିଛେ। ଏକଲା ଥିବେ ବୋଇଲେ କେହି ବି ଭାଙ୍ଗି ଦେଇପାରେ, କିନ୍ତୁ ଏକଜୁଟ ହେଇଯିବେ ବୋଇଲେ ଭାଙ୍ଗବାର କେହି ସାହସ ବି ନାଇଁ କରିପାରେ। ଆଉ ଇ ସବୁ ଜିନିଷଟା କରି କରି ଦେଖେଇଛନ୍ ମୁରିବାହାଲ ଜର୍ଣ୍ଣାଲିଷ୍ଟ ଆସୋସିଏସନର ସମସ୍ତ ମେମ୍ବରମାନେ, ସମସ୍ତ ସାମ୍ବାଦିକ ଭାଇମାନେ, ସମସ୍ତ ସାମ୍ବାଦିକ ଆଜ୍ଞାମାନେ। ସେହି ଆଜ୍ଞାମାନଙ୍କୁ କୋଟି କୋଟି ଜୁହାର ଯେ ଆପଣମାନେ ଏକଜୁଟ ହେଲେ, ଇ ଚୋଟିଆ ଭାଇର କଥାକେ ମାନଲେ, ଆଉ ଆପଣମାନେ ସଂଗଠିତ ହେଇକରି ଯେନ୍ ଏତେ ବଢ଼ିଆ ହିସାବେ ସୁରୁଖୁରୁରେ ଗୁଟେ ପ୍ରୋଗ୍ରାମ କରବାର୍ ସାଙ୍ଗେ ସାଙ୍ଗେ ଅଞ୍ଚଳର ଯେନ୍ ଖବର ଇହାଦେ ପ୍ରଚାର ପ୍ରସାର କରୁଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ଆପଣମାନେ ସବୁବେଲେ ଗରିବ ଦୁଖୀ ଲୋକମାନଙ୍କର ଲାଗି ରହିବେ, ଆଉ ସବୁବେଲେ ତାଙ୍କର ଲାଗି ବୋଲିକରି, ତାଙ୍କ ହିତ ଲାଗି ବୋଲିକରି କାମ କରବେ ବୋଲିକରି ମୋର୍ ଆଶା ରହିଛେ। ଏଇଟା ଛୋଟ ଭାଇ ଆକାରେ କହୁଛେଁ, ଇ ଚୋଟିଆ ରିପୋର୍ଟର ହିସାବେ କହୁଛେଁ ଆପଣମାନଙ୍କୁ କି ଆପଣମାନେ ସବୁବେଲେ ଚେଷ୍ଟା କରବେ ଇ ଅଞ୍ଚଳର ଉନ୍ନତି ଲାଗି ବୋଲିକରି। ଆଜି ତ ମୁରିବାହାଲ ଅଞ୍ଚଳରେ ଖାଲି ସଂଗଠିତ ହେଇଛୁଁ, ଆଗାମୀ ଦିନରେ ଆଉ ବହୁତ ଜାଗାରେ ସଂଗଠିତ ହେମା। ସେଥିର୍ ଲାଗି ବୋଲିକରି ଆପଣମାନଙ୍କୁ ଜୁହାର କରି କରି କହୁଛେଁ, ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ରହୁନ୍। ପାର୍ଟିକୁଲାରଲି ଆପଣ ଜୁଡ଼ବାର ନିହାତି ଜରୁରୀ ରହିଛେ। ଆପଣ ଯଦି ମୋର୍ ସାଙ୍ଗେ ଯୁଡ଼ି ରହିବେ, ଆପଣଙ୍କର ଅଞ୍ଚଳର ଖବର ଆପଣ ନିଜେ ବି ଦେଖେଇ ପାରବେ ଆମର୍ ଚ୍ୟାନେଲ୍ ମାଧ୍ୟମରେ। ନିହାତି ଭାବରେ ଇ ଯେନ୍ ନମ୍ବରଟା ଶୋ ହଉଛି ଆପଣମାନଙ୍କୁ, ଇ ନମ୍ବରରେ ଆପଣମାନେ ଯୋଗାଯୋଗ କରିପାରବେ, ହ୍ୱାଟ୍ସଅପ୍ କରିପାରବେ। ଇ ନମ୍ବରରେ ଯୋଗାଯୋଗ କରୁନ୍। ସଂଗଠିତ ହେଇକରି ରହେମା ବୋଲେ ଆଗକେ ବହୁତ କିଛି କରି କରି ଦେଖେଇଦେମା। ଇଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।